ଆପଣଙ୍କର ନାଁ ଗାଁ ଟିକେ କହେବେ ଆଜ୍ଞା? ନମସ୍କାର ଆଜ୍ଞା, ମୋର୍ ନାଁ ସୁବଲ ପଟେଲ, ଗ୍ରାମ କୁମ୍ଭାରୀ। ତ ଇଟା କେନ୍ ଶାଗ୍ ବୋଲସନ୍ ଆଜ୍ଞା, ଇଟା ଯେନ୍ କହିଛ? ଲଲତା ଶାଗ୍ ଏଇଟା। ଆଜ୍ଞା। ଇଏ ଯେନ୍ ଦେଖୁଛନ୍, ଇଟା ଲଲତା ଶାଗ୍ ଏ। ଇଟା ନୁହେଁ ହୁଏ ତାହେଲେ ଇଟା ଆର୍ ଦିନାଦୁ ଗଲେ କିନି ଫିର୍ ହେବା ଇଟା। କେତେ ବରଷ ହେଲାନ ଆପଣ ଶାଗ୍ ଚାଷ୍ କରୁଛନ୍ ଆଜ୍ଞା? ଆମେ, ଆମର୍ ବାପ୍, ଆମର୍ ଅଜା ଆଗରୁ କିନି ପୁରା ଇଟା ଶହ ଶହ ବଛର ହେଲାନ କଲେନ। ଆମର୍ ଅଜା କରୁଥିଲା, ମୋର୍ ବାପା କଲେ, ମୁଇଁ କରିଛେଁ ଇଟା ଇହାଦେ। ହଁ। ଇଟା ଲଲତା ଶାଗ୍ ବୋଲସନ୍। ଆଉ କେନ୍ କେନ୍ ଶାଗ୍ ଚାଷ୍ କରୁଛନ୍? ଲଲତା ଶାଗ୍ ଅଛେ। ଆଜ୍ଞା। ଇଟା ଭାଜି ଶାଗ୍ ସାନ୍ ସାନ୍ଟା କିନି ହେଟା ଆଁକୁରୁଛେ। ହଁ, ହେଟା ଆଁକୁରୁଛେ। ଆଁକୁରୁଛେ ହେଟା। ତାପରେ ଇଟା ରାସ୍କଡ଼ା ଶାଗ୍ ଅଛେ। ଆଉ ଶାଗ୍ ମାନେ ବହୁତ ଜାଗା ଇଟା ମାନେ କରିଛନ୍। ଇ ସବୁ ଆଡ଼େ କିନି ଇଟା। ଚାଲୁନ୍ ତ ଟିକେ ଦେଖମା, ଚାଲୁନ୍ କେନ୍ କେନ୍ ଶାଗ୍ କରିଛନ୍ ଯେ। କାଣା ଆଜ୍ଞା ଯେନ୍ଟା ଆପଣ ଦେଖଉଛନ୍ ଏଟା? ଏଟା ହଉଛେ କିନି ପୁତନା ପତର୍ ବୋଲସନ୍ ଇଟାକେ। ଆଜ୍ଞା, କେନ୍ତା ଟିକେ ପାସ୍କି ଆନବେ? ପୁତନା ପତର୍ କେନ୍ତା ଟିକେ ଦେଖମା। ପାଖ୍କେ ଟିକେ ନଉନ୍। ହଁ, ଇଟା ପୁତନା ପତର୍ ବୋଲସନ୍ ଆଜ୍ଞା। ହଁ, ଏଟା ପୁତନା ପତର୍ ଏ। ଆଜ୍ଞା। ଏଟା ପୁତନା ପତର୍ ଏ। ଆଜ୍ଞା, ଆଜ୍ଞା। ଆର୍ ସେ ଶାଗ୍ ମାନେ କାଣା ଟିକେ ବି ଚାଲୁନ୍ ଦେଖମା, ଟିକେ ଦେଖାବେ। ଇଟା କେନ୍ ଶାଗ୍ ବୋଲସନ୍ ଆଜ୍ଞା? ଆଗକେ ଦେଖ। ଇଟା ହଉଛେ ପାଲଙ୍ଗ ଶାଗ୍ ଏ ଇଟା। ଆଜ୍ଞା। ପାଲଙ୍ଗ। ଆଉ ସେଟା କେନ୍ ଶାଗ୍ ଆଜ୍ଞା, ସେଟା ମାନେ ଯେନ୍ କହିଛନ୍? କ୍ୟାମେରାମ୍ୟାନ୍ ଟିକେ ପାସ୍କି ଆସବେ। ଇଟା କେନ୍ ଶାଗ୍ ବୋଲସନ୍ ଆଜ୍ଞା? ଇଟା ହଉଛେ ରାସ୍ଖଡ଼ା ଶାଗ୍। ଆଜ୍ଞା। ଆଉ ଇ ସବୁ ରାସ୍ଖଡ଼ା ଆଜ୍ଞା? ହଁ, ଇଟା ଗୁଟେ ରାସ୍ଖଡ଼ା। ଆଜ୍ଞା, ଆଜ୍ଞା। ଇଟା ଗୁଟେ ହଉଛେ କିନି। ଇଟା କେନ୍ ଶାଗ୍ ବୋଲବେ? ଇଟାକେ ବଉଦିଆ ଖଡ଼ା। ଆଜ୍ଞା, କ୍ୟାମେରା। ବଉଦିଆ, ଇଟା ବଉଦିଆ ଖଡ଼ା। ଆଜ୍ଞା, ଆଜ୍ଞା। ହଁ, ଇଟା କେନ୍ ଶାଗ୍ ବୋଲସନ୍ ଆଜ୍ଞା ଆପଣ? ଇଟା ମୂଲା ଶାଗ୍ ଏ। ଆଜ୍ଞା, କ୍ୟାମେରା ଟିକେ ପାସ୍କି ନେବେ। ହଁ। ଶାଗ୍‌ର ଜୁମ୍ କରି ନେବେ ଟିକେ ଶାଗ୍‌କେ। ମୂଲା ଶାଗ୍ ବହୁତ ବଢ଼ିଆ ହେଇଛେ ଆଜ୍ଞା, ପୁରା ସମ୍ବଲପୁରୀରେ ଲସ୍ ଲସଉଛେ ଯେନ୍ ବୋଲସନ୍, ବହୁତ ବଢ଼ିଆ ହେଇଛେ। ଆଉ କେଁ କେଁ ଶାଗ୍ ଟିକେ କହିଛନ୍, ଆସୁନ୍ ଦେଖମା। ଇଟା କେଁ ଶାଗ୍ ବୋଲସନ୍ ଆଜ୍ଞା? ଇଟା ହଉଛେ ଲେଉଟିଆ ଭାଜି ଇଟା। କ୍ୟାମେରାମ୍ୟାନ୍ ଟିକେ ପାସ୍କି ଆନବେ। ଇଟା ଲେଉଟିଆ ଶାଗ୍ ଏଟା। ଆଜ୍ଞା, ଆଜ୍ଞା। ଆଉ କେଁ କେଁ ଶାଗ୍ କହିଛନ୍ ବି ଆସୁନ୍ ଟିକେ ଦେଖମା। ଇ ଶାଗ୍ ତ କାଣା ବୋଲସନ୍ ଯେ, ଇଟା ବହୁତ ବଢ଼ିଆ ଦିଶୁଛେ ଆଜ୍ଞା। କାଣା ଶାଗ୍? ଇଟା ଭାଜି ଶାଗ୍, କୁସଲା ଭାଜି ବୋଲସନ୍ ଇଟାକେ। କ୍ୟାମେରାମ୍ୟାନ୍ ଟିକେ ପାସ୍କି ଆନବେ, ଜୁମ୍ କରି ନେବେ, ପାଖକୁ ଦେଖେଇ ନେବେ ଟିକେ। ଇଟା କୁସଲା ଭାଜି ବୋଲସନ୍ ଇଟା। କୁସଲା ଭାଜି? ହଁ। ଆଜ୍ଞା, ଆଜ୍ଞା। ବହୁତ ସୁନ୍ଦର ହେଇଛେ। ବହୁତ ମେହନତ କରୁଛନ୍, ଏଥି ଜଣା ଯାଉଛେ ଆପଣ। ନାଇଁ ହବ କ୍ୟାମେରା। ଇଟା କେନ୍ ଶାଗ୍ ବୋଲସନ୍ ଆଜ୍ଞା? ଇଟା କଲମୋ ଶାଗ୍ ବୋଲସନ୍ ଇଟା। ଆଚ୍ଛା, ଆଚ୍ଛା। ଇଟା ଆମେ ଚାଷ୍ କଲାଟା ଇଟା, ଯେନ୍ ବନ୍ଧା ବୁନ୍ଧା ହେଇଥିଲା, ଆମେ ତାରଟା ନୁହେଁ ସେ ଇଟା। ଇଟା ଆମେ ଚାଷ୍ କଲାଟା, ଇଟା ବିହନ ମଗେଇଥିଲୁ। କ୍ୟାମେରା ଟିକେ ଦେଖେଇ ନେବେ ଶାଗ୍‌କେ। ବହୁତ ସୁନ୍ଦର ହେଇଛେ। ବହୁତ ବଢ଼ିଆ।